ଇତାର ବଜାବାର ଆଗରେ ତ ମକ୍ସିର ଢୁଲିଆ ବି ଫେଲ୍ ପଡ଼ିଯିବା। ହ୍ୟାଲୋ ଏଭ୍ରିୱାନ୍, ଜାନିଛ ତ ସକାଲ ପବନ ସାର୍ ଘରେ କାମ ବର୍ଗି ଦେସନ୍। ବେଲେ ମୁଇଁ ବାହାରି ପଡ଼ଲି ଓମଫେଡ୍‌କେ ଗୁରସ୍ ନେଇ ଦେବାର୍ ଲାଗି। ଘରକେ ଆସଲା ପରେ ଦେଖଲି ଯେ ଇ ଦାଦା ଶାଢ଼ୀ କପଟା ବିକି ଆନିଛନ୍, ସେଟା ଫିର୍ ବୁଲେଟ୍‌ରେ। ଛି, ଆମର୍ ଦିନେ ଏନ୍ତା ନାଇଁ ଥାଏ ରେ ଭାଇମାନେ। ତାରପରେ ତୁମର ଭାଇ ବାହାରି ପଡ଼ଲେ ଦୁକାନ ଯିବାର୍ ଲାଗି। 12:30 ବଜେ ଆଡ଼େ ଦୁକାନନୁ ଘରକେ ଯିବାର୍ ଲାଗି ବାହାରି ପଡ଼ସି। ଆଉ ରାସ୍ତାରେ ଗଲା ବେଲେ ଦେଖଲି ଯେ ସମଗ୍ର ଘର ବାଟେ କଲସ ଗଡୁ ମାନେ ଅଛେ। ଆମର୍ ଘରକେ ପହଞ୍ଚିଲା ବାଦ ଦେଖଲି ଯେ ଆମର୍ ଘର ବାଟେ ବି କଲସ ଗଡୁ ଅଛେ। ତାପରେ ମୁଇଁ ଜାନବାର୍ କେ ପାଏସି ଯେ ଆମର୍ ଗାଁରେ ପରେ ନାରାୟଣ ହଉଛେ, ଓ ସରି, ପାରାୟଣ। ବେଲେ ମୁଇଁ ସାଙ୍ଗେ ସାଙ୍ଗ ବାହାରି ପଡ଼ଲି ତମକୁ ମାନକୁ ଦେଖାବାର୍ ଲାଗି। ଇନକେ ପହଞ୍ଚିଲା ବାଦ ଆଇସ୍କ୍ରିମ ଗୁଟେ ଖାଇଦେଲି। ଇନ ତାପରେ ମୋର୍ ନଜର ପଡ଼ି ଯାଏସି ଇ ତିନଟା ମାକଡ଼ ଉପରେ। ଇନ କିଛି ଟାଇମ ଦେଖଲା ବାଦ ଭଗବାନର ଭୋଗ ଟିକେ ଖାଇଦେସି ବୋଇଲି। ବାକି ଟେଷ୍ଟଟା ନା ଜବରଦସ୍ତ ଥିଲା। ଇଟା ଖାଇଲା ପରେ ଘରକେ ଯିବାର୍ ଲାଗି ବାହାରି ପଡ଼ସି। ଆଉ ସାଙ୍ଗେ ଇ ଦୁଇଟା ବି ଆସଲେ। ଆଉ ଘରକେ ପହଞ୍ଚିଲେ କି ନି ପହଞ୍ଚିଲେ, ଇ କେନ୍ତା ବଜା ବଜୁଛେ ଦେଖ।